ତମର ହ୍ୱାଟ୍ସଆପ୍‌ରେ ମେସେଜ୍ ନି ଯିବାର୍ କି? ଆଉ ମେସେଜ୍ କରଲା ବେଲେ ସେଣ୍ଡ ନି ହେବାର୍ କି? ଚିନ୍ତା ନି କର, ତମର୍ ଲାଗି ଆମେ ଭଲ୍ ସଲ୍ୟୁସନ୍‌ଟେ ଗୁଟେ ଆନିକରି ଆଇଛୁଁ। ଆଉ ଆମର୍ ଭିଡ଼ିଓକେ ଲାଷ୍ଟ ଯାଏଁ ଦେଖ, ତମର୍ ସଲ୍ୟୁସନ୍ ହେଇଯିବା। ଆଉ ଆମର୍ ଚ୍ୟାନେଲ୍‌ରେ ନୂଆ ଅଛ ହେଲେ ଆମର୍ ଚ୍ୟାନେଲ୍‌ଟାକେ ସବସ୍କ୍ରାଇବ୍ କର ଆଉ କମେଣ୍ଟ ଜରୁର୍ କରବେ ଆମର୍ ଭିଡ଼ିଓଟା କେନ୍ତା ଲାଗଲା। ଚଲ, ଆମର୍ ଭିଡ଼ିଓଟାକେ ଷ୍ଟାର୍ଟ କରୁଁ। ଦେଖ, ମୁଇଁ ଏନେ ମେସେଜ୍ ପଠଉଛେଁ, ମେସେଜ୍ ପଠାଲେ ମେସେଜ୍ ନି ଯିବାର୍। ଏଟା ଗୁଟେ ପ୍ରୋବ୍ଲେମ୍ ହେ ହ୍ୱାଟ୍ସଆପ୍‌ର। ତାର୍ ଲାଗି ଆମେ ସେଟିଂରେ ଯିମା। ସେଟିଂ ଯାଇକରା ଦେଖମା କି କାଣା ହେଇଛେ ପ୍ରୋବ୍ଲେମ୍‌ଟା। ଏଟା ସେଟିଂରେ ଯାଅ, କ୍ଲିକ୍ କର, ତାନୁ ସ୍କ୍ରୋଲ୍ କର, ତଲ୍ ଦେଇ ଯାଅ। ତଲ୍ ଦେଇ ଦେଖ, ଏନେ ମୋର୍ ସେଟିଂ ଯାଅ। ମୋର୍ ସେଟିଂରେ ଯାଇକରା ଆପ୍ ମ୍ୟାନେଜରେ ଯାଅ। ଆପ୍ ମ୍ୟାନେଜରେ ଯାଇକରା ତମେ ହ୍ୱାଟ୍ସଆପ୍‌କେ ପଲେଇ ଯିବ। ସ୍କ୍ରୋଲ୍ କର ତଲେ, ସ୍କ୍ରୋଲ୍ କରିକି ଦେଖ ତଲେ ହ୍ୱାଟ୍ସଆପ୍ ଥିବା, ସେ ହ୍ୱାଟ୍ସଆପ୍‌କେ ଚୁଜ୍ କର। ତାପରେ ଦେଖ ତମେ ଷ୍ଟୋରେଜ୍, ଡାଟା ୟୁଜେସ୍, ନୋଟିଫିକେସନ୍ ଅଛେ, ପରମିସନ୍ ଅଛେ। ଦେଖ, ଏନେ ହ୍ୱାଟ୍ସଆପ୍ ଷ୍ଟୋରେଜ୍‌ରେ ଯାଇକରା ତମେ କ୍ୟାଚ୍‌କେ କ୍ଲିୟର୍ କ୍ୟାଚ୍ କରିଦିଅ। କ୍ଲିୟର୍ କ୍ୟାଚ୍ କରଲା ପରେ ବ୍ୟାକ୍ ପଲେଇ ଆସ। ବ୍ୟାକ୍‌ରେ ଆସଲା ପରେ ତମେ ଫ୍ଲାଇଟ୍ ମୋଡ଼୍ କରିଦିଅ। ଦେଖ, ଏନେ ଏୟାରପ୍ଲେନ୍ ମୋଡ଼୍ ଲେଖା ହେଇଛେ, ଏଟାକେ ଅନ୍ କରିଦିଅ। ଅନ୍ କରି ସାରଲା ପରେ ଆମେ ଏଖନ୍ ହ୍ୱାଟ୍ସଆପ୍‌କେ ପଲେଇ ଯିମା। ହ୍ୱାଟ୍ସଆପ୍‌ରେ ଆସିକରା ହ୍ୱାଟ୍ସଆପ୍ ଅନ୍ କର୍ମା। ଆଉ ଏଖନ୍ ମେସେଜଟେ ପଠାଅ, ଯାଉଛେ କି ନି ଦେଖ। ଦେଖ, ଏନେ ହାଲେ ବି ମେସେଜ୍ ନି ଗଲା। ମେସେଜ୍ ନି ଗଲା। ଏଖନ୍ ବ୍ୟାକ୍ କରିଦିଅ। ବ୍ୟାକ୍‌ରେ ଯାଇକରା ଆଉ ଥରେ ସେଟିଂ ଯାଅ। ସେଟିଂରେ ଯାଇକରା ପୁଣି ଥରେ ମୋର୍ ସେଟିଂରେ ଯାଅ। ମୋର୍ ସେଟିଂ ଯାଇକରା ଆପ୍ ମ୍ୟାନେଜରେ ଯାଅ। ଆପ୍ ମ୍ୟାନେଜରେ ଯାଇକରା ତମେ ଏଖନ୍ ଫିର୍ ହ୍ୱାଟ୍ସଆପ୍‌ରେ ଯାଅ। ହ୍ୱାଟ୍ସଆପ୍‌ରେ ଗଲା ପରେ ଡାଟା ୟୁଜେସ୍‌ରେ ଯାଅ। ଡାଟା ୟୁଜେସ୍‌ରେ ଗଲା ପରେ ତମେ ଏଖନ୍ ଦେଖ, ଡାଟା ନେଟୱାର୍କ, ୱାଇଫାଇ ଲେଖା ହେଇଛେ। ଆଉ ତମେ ଡାଟା ନେଟୱାର୍କକେ ଅନ୍ କରିଦିଅ। ଏଖନ୍ ଫିର୍ ଥରେ ହ୍ୱାଟ୍ସଆପ୍‌ରେ ଚଲ। ହ୍ୱାଟ୍ସଆପ୍‌ରେ ଆଇଲା ପରେ ଫିର୍ ମେସେଜ୍ କର, ଯାଉଛେ କି ନି ଦେଖ। ଯଦି ଗଲା, ହଁ ଯେ ପଲେଇ ଗଲା, ଦେଖ। ପଲେଇ ଗଲା ଏଖନ୍, ହେଲେ ଜାନିବ କା ତମର ହେଇଗଲା। ଏଖନ୍ କିଛି ପ୍ରୋବ୍ଲେମ୍ ନ, ପ୍ରୋବ୍ଲେମ୍ ସଲ୍ଭ ହେଇଗଲା। ଏନ୍ତା ଆମର୍ ଭିଡ଼ିଓ ଦେଖିକେ ତମେ ଆମର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦିଅ, ଲାଇକ୍, କମେଣ୍ଟ ଜରୁର।